ଜୁହାର ସାଙ୍ଗମାନେ, ହେପି ମକର ସଂକ୍ରାନ୍ତି। ମକର ସଂକ୍ରାନ୍ତିର ଅନେକ ଅନେକ ଶୁଭେଚ୍ଛା ଆପଣମାନକେ। ଆଉ ଏନ୍ତା ତ ମକର ସଂକ୍ରାନ୍ତିରେ ବହୁତ ପ୍ରକାର ଭୋଗ ଆମେମାନେ ବନାସୁଁ, କିନ୍ତୁ ସବୁଥିରୁ ମେନ୍ ଭୋଗ ହଉଛେ ମକର ଚାଉଳ। ତ ଆଜି ଆମେ ସେଟା ବନାମା। ଆଉ ଆପଣମାନକେ ମୁଇଁ ଅସ୍ମିସ୍ କିଚେନ୍‌କେ ୱେଲକମ୍ କରୁଛେଁ। ତ ଯେ ଯେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ଟିକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଆଉ ଭଲ ଲାଗଲେ ବେଲ୍ ଆଇକନ୍‌କେ ପ୍ରେସ୍ କରିକିରି ମୋର୍ ସବୁ ନୂଆ ଭିଡ଼ିଓ ସବୁ ଦେଖବେ। ତ ସାଙ୍ଗମାନେ, ହେଥରର୍ ଲାଗି ମୁଇଁ ନେଇଛେଁ ନୂଆ ଅରୁଆ ଚାଉଳ। ତ ନୂଆ ଅରୁଆ ଚାଉଳକେ ମୁଇଁ 3-4 ଘଣ୍ଟା ବତରେଇ ଦେଇଥିଲି, ଆର୍ ଇଟା ପୁରା ସୁଖା କରି ତାକେ ଛାନି ଦେଇଛେଁ, ଆଉ ଧୁଆ ଧୁଇ କରିଦେଇକିରି। ଆଉ ତାପରେ ପହେଲା ଆମେ ସେ ଚାଉଳକେ ଗୁଟେ ଗ୍ରାଇଣ୍ଡର ଜାର୍‌ରେ ନେମା, ଆଉ ଛାଣିକିରି ଭଲସେ। ତାପରେ ଆମେ ପାଣି ଦେଇକିରି ତାକେ ଗ୍ରାଇଣ୍ଡ ନାଇଁ କରୁଁ, ଆମେ ତାହାକେ କ୍ଷୀର ଦେଇକିରି ଆମେ ଗ୍ରାଇଣ୍ଡ କର୍ମା। କ୍ଷୀର ଦେଇକି ଗ୍ରାଇଣ୍ଡ କଲେ ସେଟା ବହୁତ ଭଲ୍ ଲାଗ୍ସି। ତ ଆପଣମାନେ ବି କ୍ଷୀର ଦେଇକିରି କରବେ। ତ ଚାଲୁନ୍, ଇତାକେ ଆମେ ଗ୍ରାଇଣ୍ଡ କରିଦେମା, ଆଉ ତାପରେ ଆମର୍ ମକର ଚାଉଳ ବନାମା। ଆଉ ମକର ଚାଉଳ ବନାବାର୍ ଲାଗି ଯାହା ଯାହା ଦରକାର, ଆପଣମାନକେ ପହେଲା ମୁଇଁ ସେଟା ଦେଖେଇ ଦଉଛେଁ। ପହେଲା ତ ମୁଇଁ ନେଇଛେଁ ରାଶି, ଧଳା ରାଶି, ତାକେ ଟିକେ ଭଲ୍ କରି ଭାଜି ଦେଇକିରି ଟିକେ ଏନ୍ତା ଚୁରି ଦେଇଛେଁ, ଦର ଚୋପା କରିଦେଇଛେଁ। ଆଉ ଛେନା ନେଇଛେଁ ମୁଁ, ତାରପରେ ଇଲାଚି ଆଉ ଗୋଲମରିଚ ଗୁଣ୍ଡ ନେଇଛେଁ, ନଡ଼ିଆ ଗୁଟେ ଫାଳ କୋରା, ଆଉ ଡ୍ରାଏ ଫ୍ରୁଟ୍ସ। ଡ୍ରାଏ ଫ୍ରୁଟ୍ସଟା ଅପସନାଲ୍, ଆପଣମାନେ ଚାହିଁଲେ ପକାବେ, ନାଇଁ ଚାହିଁଲେ ନାଇଁ। ଆଉ ସେଥିରେ ଆମେ କିଛି ଫ୍ରୁଟ୍ସ ପକାମା, ସେ ଭିତରୁ ତ କଦଳୀଟା ମେନ୍ ହେ। ତାପରେ ଏପଲ୍ ନେଇଛେଁ, ତାପରେ ଆମର୍ ଡାଳିମ୍ବ ନେଇଛେଁ, ଆଉ ଗୁଟେ କଦଳୀ ସେଥିରେ ଇଏ କରବାର୍ ଲାଗି, ସ୍ମାଶ୍ କରି ଦେବାର୍ ଲାଗି, ଆଉ ଚିନି। ତ ଆପଣମାନେ ଅନ୍ୟାନ୍ୟ କୌଣସି ପ୍ରକାର ଫ୍ରୁଟ୍ସ ନେବାକେ ଚାହିଁଲେ ବି ନେଇପାରବେ, ଯେନ୍ତା କି ଗ୍ରେପ୍ସ, ଅରେଞ୍ଜ, ଯାହା ବି ଚାହିଁବେ ପକେଇ ପାରବେ। ତ ମୁଇଁ ଏତ୍କି ନେଇଛେଁ। ତ ଚାଲୁନ୍ ସାଙ୍ଗମାନେ, ବନାମା। ଆମେ ଯେନ୍ ଚାଉଳ ବାଟିଥିମା, ସେଟାକେ ଦରଚୋପା କରି ବାଟବେ। ପହେଲା ଗୁଟେ ବାଉଲରେ ସେ ଚାଉଳ ସବୁକେ କାଢ଼ିଦେବେ, ବାଟଲାଟାକେ। ତାପରେ ସେଥିରେ ଆମେ ଗୁଟେ କଦଳୀକେ ପହେଲା ସ୍ମାଶ୍ କରିଦେମା। ହାତକେ ଭଲ୍ କରି ଧୁଇ ଦେଇକିରି, ସଫା କରି ଧୁଇ ଦେଇଥିବେ। ଆଉ ମକର ଚାଉଳଟା ହାତରେ ସ୍ମାଶ୍ କରି ବନାଲେ ହିଁ ଭଲ୍ ହେବା, ଭଲ୍ ହେସି। ତ ଏନ୍ତା କରି ତାକେ ବିଲେଇ ଦେବେ ଆଉ ଭଲ୍ କରି ମିକ୍ସ କରିଦେବେ ସେ ଚାଉଳ ସାଙ୍ଗେ। ଦେଖୁନ୍, ମୁଇଁ ଯେନ୍ତା କରି କରୁଛେଁ, ହେନ୍ତି କରି କରବେ। ତାପରେ ଆମେ ସେଥିରେ ଆମର୍ ଯେନ୍ ରାଶି ରଖିଥିଲା, ସେଟାକେ ଦେଇଦେମା। ରାଶି ଦେଇ ସାରିଲା ପରେ ଆମେ ସେଥିରେ ଆମେ ନଡ଼ିଆ କୁରା ଦେମା। ଆପଣ ଏଥିରେ ଉପରେ ନଡ଼ିଆ କାଟିକିରି ବି ପକେଇ ପାରବେ। ତାପରେ ମୁଇଁ ଦେଲି ଛେନା। ଛେନାକେ ବି ଭଲସେ ସେଥିରେ ଇଏ କରିଦେବେ, ମିଶେଇ ଦେବେ। ଛେନା ଦେଇ ସାରିଲା ପରେ ଆମେ ସେଥିରେ ଆମର୍ ଯେନ୍ ଇଲାଚି ଆଉ ଆମର୍ ଗୋଲମରିଚକେ ଯେନ୍ ଗୁଣ୍ଡ କରି ରଖିଥିଲା, ଆମେ ସେଟାକେ ପକେଇଦେମା। ତାପରେ ଆମେ ଦେମା ଚିନି। ଚିନିଟା ଆପଣ ନିଜର୍ ହିସାବରେ ଦେବେ, ନିଜର୍ ସ୍ୱାଦ ଅନୁସାରେ ଦେବେ। ଆଉ ଯେନ୍ତା ହିସାବେ ଆପଣ ମିଠା ଖାଏସନ୍, ସେଇ ହିସାବରେ ଦେବେ। ସବୁକେ ଏନ୍ତା ଗୁଳେଇ ଦେମା ଭଲ୍ କରି, ଘାଣ୍ଟି ଦେବେ ଭଲ୍ କରି। ତାପରେ ଆମେ ଗୁଟେ ଭଗବାନଙ୍କର୍ ଭୋଗ୍ ଯେହେତୁ ଆମେ ଲଗାମା, ତ ଗୁଟେ ପଞ୍ଚାମୃତଟେ, ଯେନ୍ତା ଆମେ ମହୁ, ଘିଅ, ଗୁଡ଼ ଆଉ ଦହି ଆଉ ଆମର୍ କଞ୍ଚା କ୍ଷୀରରେ ମିଶେଇକିରି ଯେନ୍ ବନାସୁଁ ପଞ୍ଚାମୃତ, ହେନ୍ତା ପଞ୍ଚାମୃତର ସବୁ ସାମଗ୍ରୀକେ ଆମେ ସେଥିରେ ଦେମା। ଦେଲେ ସେଟା ପବିତ୍ର ହେସି ଆଉ ସେଥିରେ ଭଗବାନଙ୍କର୍ ଭୋଗ୍ ଲାଗବାର୍ ଲାଗି ସେଟା ତୟାର୍ ହେସି। ତ ମୁଇଁ ଦେଲି ଗୁଡ଼ 1 ଚାମୁଚ୍ ଆଉ ମହୁ 1 ଚାମୁଚ୍ ଆଉ ଘିଅ ଟିକେ ଦେଲି। ମହୁ ଆଉ ଘିଅର ପରିମାଣ କେବେ ବି ସମାନ ନାଇଁ ଦେବେ। ୟା ତ ମହୁ କମ୍ ଦେବେ, ନହେଲେ ଘିଅ ବେଶୀ ଦେବେ, ନହେଲେ ଘିଅ, ସମାନ ନାଇଁ ଦେବେ କେତେବେଳେ। ତାପରେ କଞ୍ଚା କ୍ଷୀର ଟିକେ ଦେବେ। ଇଥିରେ ଗ୍ରାଇଣ୍ଡର ଯେତେବେଳେ ଆପଣ ବାଟବେ ବି ସେଟା କଞ୍ଚା କ୍ଷୀର ହିଁ ଦେବେ। ଆଉ ଇଟା ଗୁଳାଲା ବେଳେ ବି କଞ୍ଚା କ୍ଷୀର ଦେବେ, ଇଥିରେ ଫୁଟା ହେଇଥିବା କ୍ଷୀର ୟୁଜ୍ ନାଇଁ ହୁଏ। ତାପରେ ମୁଇଁ ସେଥିରେ ଟିକେ ଦହି ଦେଲି। ଦହି ଦେଇକିରି ସବୁକେ ଏନ୍ତା ଗୁଳେଇ ଦେବେ ଭଲ୍ କରି। ଗୁଳେଇ ଦେଲା ପରେ ସେଟା, ତାପରେ ଆମର୍ ଡ୍ରାଏ ଫ୍ରୁଟ୍ସଟା ଲାଷ୍ଟରେ ଆମେ ଦେମା। ଡ୍ରାଏ ଫ୍ରୁଟ୍ସରେ ମୁଇଁ ନେଇଛେଁ କାଜୁ ପାଞ୍ଚ ଛଅଟା, ଆଉ କିସମିସ୍ ନେଇଛେଁ, ଆଉ ଆମର୍ ପିସ୍ତା ନେଇଛେଁ, ପିସ୍ତା ବାଦାମ ନେଇଛେଁ। ତାପରେ ଆମର୍ ଫ୍ରୁଟ୍ସ ପକାମା। ମୁଇଁ ଏପଲ୍‌କେ କାଟିକି ରଖିଛେଁ, ଏପଲ୍‌କେ ଦେଇଦେଲି। ତାପରେ ଡାଳିମ୍ବ, ଡାଳିମ୍ବକେ ସବୁ ନାଇଁ ପକାବେ, ଅଧା ଏଥିରେ ଦେଇଥିବେ ଆଉ ଉପରେ ଗାର୍ନିସ୍ କରବାର୍ ଲାଗି ଟିକେ ରଖିଥିବେ। ତାପରେ କଦଳୀକେ କାଟିକିରି ରଖିଥିଲା ଯେନ୍ କଦଳୀକେ ବି ଟିକେ ଉପରେ ଦେଇଦେବେ। ଆଉ ସବୁକେ ଭଲସେ ଏନ୍ତି ସ୍ମାଶ୍ କରିଦେବେ ଆଉ ଭଲସେ ଗୁଳେଇ ଦେବେ। ଇଟା ହାତରେ ଗୁଳାଲେ ବେଶୀ ଭଲ୍ ହେବା, ହାତରେ ଭଲସେ ତାକେ ଗୁଳେଇ ଦେବେ। ଆଉ ଦେଖୁନ୍, ଉପରେ ମୁଇଁ ଟିକେ ଡାଳିମ୍ବ ଗାର୍ନିସ୍ କରିଦେଲି। ଆମର୍ ମକର ଚାଉଳ ରେଡ଼ି ହେଇଗଲା। ଆଉ କେନ୍ତା ସୁନ୍ଦର ଦିଶୁଛେ ଦେଖୁନ୍। ଏଇଟା ଖାଇବାର୍ ଲାଗି ବି ବହୁତ ଟେଷ୍ଟି ଏ। ତ ଆପଣମାନେ ବି ନିଜର୍ ଘରେ ଏଇଟାକେ କରିକିରି ଦେଖିବେ। ଆଉ କେନ୍ତା ଲାଗଲା ଯେ ପ୍ଲିଜ୍ ମତେ କମେଣ୍ଟସ୍ କରିକିରି ବତାବେ। ଆର୍ ମୋର୍ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ଲାଇକ୍, ସେୟାର କରବେ ଆର୍ ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ। ତ ସାଙ୍ଗମାନେ, ଆଜି ଲାଗି ଏତ୍କି। ଆରୁ ଫେର୍ ମୁଇଁ ନୂଆ ନୂଆ ରେସିପି ନେଇକିରି ଆସ୍ମି। ଆର୍ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସପୋର୍ଟ କରୁନ୍ ଆଉ ଏନ୍ତା ଦେଖୁଥିବେ ସବୁବେଳେ ଆଉ ଏନକରେଜ୍ କରବେ, ତାକି ଆମେ ଆଗକେ ନୂଆ ନୂଆ ରେସିପି ଆନିକିରି ଆସ୍ମୁ। ସାଙ୍ଗମାନେ, ଆଜି ଲାଗି ଏତ୍କି। Bye bye.